Hello everyone, welcome back to my YouTube channel. ତ ଫ୍ରେଣ୍ଡ, କେନ୍ତା ଅଛନ୍ ସବେ? ମୁଇଁ ଆଶା କରୁଛେଁ ସବେ ପୁରା ଭଲ୍ ଥିବେ। ମୁଇଁ ବି ବଢ଼ିଆ ଅଛି। ସକାଲୁ ସକାଲୁ ଗାଧି ଗୁଧା ସାରିକିନା ରେଡି ହେଇ ସାରିଲିନ। ତ ଏବେ ହେଇଛେ ଟାଇମ୍ 7। ତ 7 ବଜାରୁ ପୁରା ବାହାରେ ପ୍ରବଳ ଖରା। ତ ମୁଇଁ ଦେଖୁଛେଁ ଆମର ଆଡ଼େ କେତେ ଖରା ଦଉଛେ। ଦେଖନ୍, ପୁରା 7 ବଜାରେ ଆମର ଆଡ଼େ ଏତେ ଖରା ହଉଛେ। ତ 12-11 ବଜାରେ ତ ବାହାରକେ ବାହାରି ନାଇଁ ହେବାର୍, ପୁରା ଖରା ମାସ୍ ବାଗି ଖରା ହଉଛେ, ପୁରା ଅତି ପ୍ରବଳ ଖରା। ଦେଖ, ଓ ମାଲୋ, କି ପ୍ରବଳ ଖରା। ତ ଏତେ ଖରାରେ ଥିଲେ ତ ପୁରା ବେଶୀ ଖରା ଦଉଛେ। ତ ସକାଲୁ କିଛି ନାଇଁ ଖାଇବାର୍, ତ ଯାଉଛେଁ କିଛି ଖାଇମି। ତ ମୁଇଁ ଏବେ ଘରେ ଅଛେଁ, ତ ଅନ୍ଧାର ଦିଶୁଛେ। ଘରେ ତ ବେଶୀ ଅନ୍ଧାର ଦିଶୁଛେ, ତ ମୁଇଁ ବାହାରକେ ଯାଉଛେଁ। ନା, କଥା କାଣା କି ଆଜି ମୁଇଁ ଖାଇମି ଗୁଟେ ନୂଆ ପ୍ରକାର ମାନେ ଖାଦ୍ୟ, ସେଟା ହେଲା ଦେଖ ଗଜାମୁଗ୍। ତ ଏଇଟା ମୁଇଁ ଆଜି ବନେଇଛେଁ। ତ ଏତେ ଆଜି କିଛି ବି ନାଇଁ ଦେଲାର୍, ଖାଲି ଚିନି ଏକା ଏଡ୍ କରିଛେଁ, ଆର୍ କିଛି ନାଇଁ। ତ ଆମର୍ ନିବେ ଏବେ ସେମିଆ ଖାଉଛେ, ତ ମୋର୍ ଲାଗି ବି ସେମିଆ ଆନିଦେଇଛେ। ଦେଖନ୍, ମୋର୍ ଲାଗି ବି ଆନିଦେଇଛେ। ତ ଏବେ ଦୁଇ ଲୋକ୍ ମିଶିକିନା ସେମିଆ ଖାଇମୁ, ଖାଇସାରିକିନା ଭିଡ଼ିଓରେ ଆସୁଛୁଁ। ଫ୍ରେଣ୍ଡ, ଆଜି ଆମର୍ କଲେଜ ଛୁଟି, ତ ମୁଇଁ କଲେଜ ଆଜି ନାଇଁ ଯାଇନ। ତ ଘରେ ଏବେ ମୁଇଁ ରୋଷେଇ କରମି। ଦେଖ ଆମର୍ ଗଲୁ, ଆମର୍ ଗଲୁ, ଗଲୁ, ଗଲୁ। ଇ ଗଲୁ ଖୁବ୍ କଥା ମାନସି, ଗଲୁ, ଗଲୁ, ଗଲୁ। ଗଲୁ ମଲୁ, ତାର୍ ଭାଇ ଗୋଟେ ବି ଅଛି ଗଲୁ, ଆର୍ ତାର୍ ଭାଇ ନାଁ ହେଲା ମଲୁ, ଗଲୁ ମଲୁ ଦୁଇଟା। ତ ସେ ମଲୁ ନାଇଁ ନା ନାଇଁ। ଏ ଦିଦି ଆସଲା, ଆସଲା, ଆସଲା। ଏଇଟା ହେଲା ତାର୍ ଭାଇ, ଆର୍ ଏଇଟା ହେଲା ଗଲୁ। ଗଲୁ ଆର୍ ମଲୁ ଏ ଦୁଇଟା ପୋଷିଛନ୍, ଛୋଟ୍ ବେଲୁ ପୋଷିଛନ୍। ତ ଏମାନେ ହେଲା ଭଲଟା ମାନେ, କଥା ମାନସନ୍। ୟୁ ଗଲୁ। ଗଲୁ ମଲୁ। ଏ ଗଲୁ ମଲୁ। ଦେଖ। Biscuit, biscuit, biscuit. କିଏ ଖାଇବ ଗଲୁ? ଗଲୁ ଖାଇବ ଗଲୁ। ଆନିଆ। ଆନିଆ। ଗଲୁ, ଗଲୁ, ଗଲୁ। ଅଛି ବିସ୍କୁଟ। ଅଛି ବିସ୍କୁଟ। କାପୁରେ। ଖାଇବ? ଖାଇବ ବିସ୍କୁଟ ଗଲୁ? ବିସ୍କୁଟ ନାଇଁ ଖା। ଏ ବିସ୍କୁଟ ଖା, ବିସ୍କୁଟ। ବିସ୍କୁଟ ଖା। ଏ ଦେ ନେଇ ଯାଉଛେ, ମଲୁ ନେଇ ଯାଉଛେ ବିସ୍କୁଟ। ଜାନଲା ନାଇଁ ବିସ୍କୁଟ ଏଇନା ବୋଲିକିନା। ଯୋଡ଼ି ଖାଇବା, ଯୋଡ଼ି। ନାଇଁ ଚାଟ, ନାଇଁ ଚାଟ, ମୋକେ ନାଇଁ ଚାଟ। ବାଡ଼ିରେ ଶାଗ୍ କାଣା କାଣା ମାନେ ରଖିଛନ୍ ପୁରା। ଓଇନା ଗୋଟେ ମନ୍ଦାର ଗଛ ଅଛି, ମନ୍ଦାର ଗଛ। ୱାଓ, ମସ୍ତ ଦିଶୁଛେ, ଫୁଲ୍ ପୁରା ବେଶୀ ଫୁଟିଛେ। ତ ଇଆଡ଼େ ପୁରା ଫାଙ୍କା ନି ନା ପୁରା। ଅଞ୍ଜୁ ଅଁଲା ତୋଳି ଯାଇଛେ, ଗଛ୍ ଚଢ଼ିଛେ ଅଞ୍ଜୁ, ଖତରନାକ ହେଇଛେ ସେ ଗଛ୍‌କେ ଚଢ଼ିକିନା ଏବେ ସେ ଅଁଲା ତୋଲୁଛେ। ଦେଖ, ଅଁଲା ପୁରା ବେଶୀ ଅଁଲା ଆସିଛେ। ଅଁଲା ପୁରା ବେଶୀ ଲଦି ହେଇଛେ ଗଛରେ। ଆମର ଇଆଡ଼େ ନନ୍ଦୁ ହେନ ଅଁଲାକେ କରୁଛେ, ଡ୍ରେସ୍‌ରେ ଧରୁଛେ। ବେଲେ ତଲେ ମଇଲା ହେଇଯାଇଛେ ତ। ଖସରି ଗଲା ରେ ଅଁଲା। ମାଙ୍କଡ଼ କେନ୍ତା କିନା ଗଛ୍ ଚଘଲୁ ରେ। ଦେଖ, ମାଙ୍କଡ଼ ବାଗି ଗଛନେ ଉଲ୍ଲେଇ ହେଇଛି ବସିଛି। ଅଁଲା ପୁରା ଲଦି ହେଇଛି ନା। ଏ ମଲୁ ବି ଧେଇ ହେଲା ରେ, କାଁ କରୁଛନ୍ ବୋଲିକିନା। ଏଇ। କୁଟୁ, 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 କୁଟୁ। ତ ଏବେ ଟାଇମ୍ ହେଇଗଲା ନା 9ଟା, ଏବେ ମୁଇଁ ରୋଷେଇ କରମି। ଆଉ ଆମର ଅଞ୍ଜୁ ଆଉ ଚନ୍ଦୁ କାଣା ତୋଲି ଆନଛନ୍ ଅଁଲା। ୱାଓ, ଝୋପା ଝୋପା ଫଲିଛେ। ନେ ଅଁଲା ତୋଲି ଆନିଛନ୍। ୱାଓ, ମୋକେ ଦିଅ ଏଇଟା, ମତେ ଦିଅ ନା ଏଇଟା। ମତେ ଖଟା ଜିନିଷ୍ ମୋର୍ ଫେଭରାଇଟ୍। ଖଟା ମୋର୍ ଫେଭରାଇଟ୍। ତ ଆମେ ଯେନ୍ ସକାଲେ ତୋଲିଥିଲୁ ସେ ଅଁଲା, ସେଟାକେ ଆମେ ଚଟନି ବନେଇକିନେ ଖାଇ ସାରଲୁ ନା। ଏବେ ଆର୍ ତୋଲି ଆନିଛନ୍ ମାନେ, ପୁରା ଗଛରେ ବେଶୀ ଅଁଲା ଆସିଛେ। ତ ଫାଇନାଲି ମୁଇଁ ରୋଷେଇ ରୁଷା କରି ସାରଲି, ଏବେ ଖାଲି ଖାଇବା ଟାଇମ୍। ତ ମୁଇଁ ସବସେ ଲାଷ୍ଟରେ ଖାଇସି, ତ ମୁଇଁ ଲାଷ୍ଟରେ ଖାଇମି, ଘରେ ସବୁ ଲୋକ୍ ଖାଇ ସାରଲେ। ଦେଖ, ଅଞ୍ଜୁ ଆମକେ ଛତୁ ଆନିଦେଇଛେ। ଦେଖ, କେନ୍ତା ବାଗଲ ହେଇଛେ, କେନ୍ତା ଫୁଟିଛେ। ଆନିଦେଇଛେ। ଆ, ପଡ଼ିଗଲା। ଗୁଡୁ ବେଟ, ଗୁଡୁ ବେଟ। ଗୁଡୁ, ଗୁଡୁ, କେନ୍ଟା ଭାଇ? ଏଇଟା କେନ୍ଟା? କେନ୍ଟା କହେସତ୍? ହେଁ? କେନ୍ଟା ଏଇଟା? କେ ଛତୁ କହି ଦେଖ? ହଁ? ନା କୁହ, ନା କୁହ। ଏଇଟା କେନ୍ ଛତୁ କହି ଦେଖ? ମୁଡ଼ା? ମୁଇଁ କହୁଛେ, ଭୋଦୁମୁଡ଼ା। କେନା? କେ ଛତୁ? ଭୋଦୁମୁଡ଼ା। ତାର୍ ନା କହିଦିଅ। କେ ଛତୁ? ହଁ, ଚାଲ, ଚାଲ। ଚାଲ, ଏ କରିଦେବ, ଚାଲ। କାର୍ ଲାଗି କୁରକୁରି ଆନିଦେଇଛ? କାର୍ ଲାଗି? କାର୍ ଲାଗି କୁରକୁରି ଆନିଦେଇଛ? ହଁ, ମୋର୍ ଲାଗି ଦୁଇଟା କୁରକୁରି ମିଲିଗଲା। ଗୁଡୁକେ ଗୋଟେ, ନିବେକେ ଗୋଟେ, ବଡ଼ଲୋକେ ଦୁଇଟା। ତ ଆମେ ଏବେ ଚନା ଚାଟ୍ ବନଉଛୁ। ତ ମୁଇଁ ଚଣାକେ ତେଲ୍ନେ ଭାଜି ଦେଲିନ। ତ ଇନ ମସଲା ବି ଏଡ୍ କରିଦିଛେନ। ତ ସେଥିର୍ଲାଗି ଇ ମସଲା ମାନେ ଏଇଟା ଟିକେ ଟିକେ ଆଣିଛେଁ, ଯେହେତୁ ମୁଇଁ ଇନ ମସଲା ଏଡ୍ କରିଦିଛେନ। ତ ଏଇଟା ଲଙ୍କା ଗୁଣ୍ଡ, ତାପରେ ମସଲା ଆଉ ହଲ୍ଦି ଟିକେ ଅଛି। ତ ଏବେ ମୁଇଁ ଏଇଟା ଲାଷ୍ଟରେ ମିକ୍ସ କରବି। ଏବେ ମୁଇଁ ପିଆଜ ଆଉ ଟମାଟୋକେ ଛୋଟ ଛୋଟ କରି କାଟି ଦଉଛେଁ। ତ ମୁଇଁ ଏଟାକେ ସବକେ ଏଡ୍ କରିଦେମି ଚଣାରେ। ଏବେ ଟମାଟୋକେ ଏଡ୍ କରିଦେମା। ଏବେ ଲଙ୍କାକେ ବି ଛୋଟ ଛୋଟ କରି ଯେନ୍ଟା କାଟି ଦେଇଛେଁ, ଏଟା ଏବେ ଏଟାକେ ଭଲ୍ ଭାବରେ ମିକ୍ସ କରିଦେବି। ମିକ୍ସ କରିଦେଇ ସାରିଲା ପରେ ତାପରେ ଲଙ୍କା ଗୁଣ୍ଡ ଟିକେ ଏଡ୍ କରିଦେମା। ଟିକେ ରାଗ ଲାଗଲେ ମସ୍ତ ଲାଗ୍ବା। ତ ଏବେ ଚିନି ଗୁଣ୍ଡ ମାନେ ଏଟା ଟିକେ ଟିକେ ଆଣିଛେଁ। ଆଗରୁ ତ ମୁଇଁ ଇନ ମସଲା ଏଡ୍ କରିଛେଁ ନା, ତେଲରେ ଭାଜଲା ବେଲେ। ତ ଏଟା ହେନ୍ତା ବନାଲେ ଟିକେ ଟେଷ୍ଟ ନାଇଁ ଲାଗେ, ତ ମୁଇଁ ତେଲରେ ଟିକେ ଭାଜି ଦେଇଛେଁ। ତ ଏବେ ମୁଇଁ ଲେମ୍ବୁ ଟିକେ ଇନ ଏଡ୍ କରିଦେମି, ଲେମ୍ବୁ ରସ୍। ଟିକେ ଖଟା ଖଟା ଲାଗ୍ବା। ତ ଏବେ ଆମର୍ ଚଣା ଚାଟ୍ ରେଡ଼ି, ଫାଇନାଲି ରେଡ଼ି ହେଇଗଲା। ତ ଏଇଟା ମୁଇଁ ଫାର୍ଷ୍ଟ ଟାଇମ୍ ବନେଇଛେଁ, ତ ଟେଷ୍ଟ କେନ୍ତା ଲାଗ୍ବା ତ ନାଇଁ କହିପାରେ। ଏଇଟାକେ ଖାଇଲା ପରେ ଜଣା ପଡ଼ବା ଯେ କେନ୍ତା ହେଇଛେ। ତିନିଟା ଏବେ ଏନ ଖାଉଛନ୍, ଖାଇ ସାରଲେ ନା। କେନ୍ତା ହେଇଛେ ନନ୍ଦୁ ଚାଟ୍? ଭଲ୍ ଲାଗୁଛେ, ବାକି ରାଗ୍ ଟିକେ ହେଇଛେ ନେ? ରାଗ୍ ହେଇଛେ ତ ଆମର୍ ନିବେକେ ପୁରା ଖାଇ ନି ପାରବା ସିଏ। ନନ୍ଦୁକେ ଟିକେ ଦେଖ। ପାଣି ପିଇବୁ ଯା ଘରକେ।